ये देखिए हमारा घर। वैसे तो हम लोग उड़िया हैं, उड़िया मतलब संबलपुरी में बात करते हैं। ଇଟା ଆମର୍ ଘର୍ ଏ। କାଲି ମାଣବସା ଗୁରୁବାର୍ ଏ, ଲକ୍ଷ୍ମୀ ମା'ର ପୂଜା କରସୁଁ। ତ ହେଥିଲାଗି ଘର୍ ଦୁଆର୍ ସବୁ ଲିପା ପୁଛା ସବୁ କରି ନେଇଛୁଁ। ଇଟା କାକି କରିଛନ୍। ଆମର୍ ଘର୍ ଦୁଆର୍ ସବୁ ଲିପା ପୁଛା, ଗୋବର୍ ଆନିକରି। ଇଟା ଅଧା ଧାନ୍ କାଟିଛନ୍, ବର୍ଷା ହଉଥିଲା କହିକରି। ଆଉ ଇଟା ବସ୍ତାତି ଭରିକରି ରଖି ନେଇଛନ୍। ମୁଇଁ ତମକୁ ସମକୁ ଆମର୍ ଖେତ୍ ଦେଖଉଛେଁ। ଇଟା ଆମର୍ ବାରି ଆଡ଼େ। ଆମର୍ ମିଷ୍ଠି ଇଟା ଯାଇଥିଲେ ବାରି ଆଡ଼କେ, ଆସୁଛନ୍। ଇଟା ଆମର୍ ବାରି ଆଡ଼େ। ହେଟା ଲାଟ୍ରିନ୍ ଏ, ଆଉ ଇଟା ବାଥରୁମ୍ ଏ। ଆଉ ଇଟା ଆମର୍ ବାରି ଆଡ଼େ। ଏଦେ ଆମର୍ ବାରି ଆଡ଼େ ଏଇଟା। ଇଟା ସବୁ ଆମ୍ ଗଛ୍ ମାନେ। ଆଉ ଇଟା ଆମର୍ ଖେତ୍ ଏ। ଧାନ୍ କଟା ନୁହେଁ ହୁଏ ତେଲ୍, ଧାନ୍ କାଟବାର୍ ମେସିନ୍ ନୁହେଁ ଆସେ। ବର୍ଷା ହଉଥିଲା କହିକରି ଧାନ୍ କାଟବାରଟା ରହିଯାଇଛେ। ଯେଭେ କାଟବେ ଫେର୍ ତମକୁ ସମକୁ ଦେଖାମି। ମୁଇଁ ଗାଧି କରି ଆସିଗଲିନ। ଆଉ ଇହାଦେ ଭାତ୍ ପାଏନ୍ ବସେଇଛେଁ, ଚାଉଲ୍‌କେ ଧୁଇ କରି ଲଗାମି। ଏଇଟା ଆମର୍ କିଚେନ୍ ଏରିଆ ଏ। ଏଇଟା ମିଷ୍ଠି ତାର୍ ଘୋଡ଼ାକେ ଆନିକରି ଇନୁ ରଖିଛେ। ଭାତ୍ ପାଏନ୍‌କେ ମୁଇଁ ବସେଇ ନେଇଛେଁ। ଦାଏଲ୍ ଅଛେ, ଦାଏଲ୍ ରାନ୍ଧବାର୍‌କେ ନାଇଁ ଲାଗେ, କାଲି ରାତିକେ ମୁଇଁ ଦାଏଲ୍ ରାନ୍ଧିଥିଲି। ସବଜି କିଛି କର୍ମି ମୁଇଁ ଇହାଦେ। ଫୁଲକୁବି ତରକାରୀ କର୍ମି କହିକରି ଭାବୁଛେଁ। ଫୁଲକୁବି ତରକାରୀ କର୍ମି। ଫୁଲକୁବି ଅଛେ। ଫୁଲକୁବି ତରକାରୀ କର୍ମି। ଭିଡ଼ିଓ କରବାର୍ ଲାଗି ମୁଇଁ ଏକଲା ଅଛେଁ। ମୋର୍ ହଜବେଣ୍ଡ ଯାଇଛନ୍, ଧାନ୍ କାଟୁଛେ ମେସିନ୍ ଯେ ହେନ୍‌କେ ଯାଇଛନ୍। ନାଇଁ ନ ଇହାଦେ ଘରେ କିହେ। ଆଉ ମୋର୍ ଶଶୁର୍ ମିଷ୍ଠିକେ ଧରିଛନ୍ ଆଉ ବୁଲଉଛନ୍। ମିଷ୍ଠି ନାଇଁ ହେଲେ ନାଇଁ ରହେ, ମତେ ପରେଶାନ କରୁଥିବା। ତ ଇହାଦେ ମୁଇଁ କାଟ୍‌ମି ସବୁ ସବଜି। କୁବି ଗୁଟେ ଅଛେ, ଆଲୁ କରିକି କାଟ୍‌ମି, ରାନ୍ଧମି। ଓଃ, ମୁଇଁ ପଛେ ଫିର୍ ଆସୁଛେଁ ବାପସ୍। ମୁଇଁ ରାନ୍ଧି ସାରସି। ଆଉ ଗୁଟେ ହାତେ ଧରିକରି ଭିଡ଼ିଓ ବନେଇ ନା ହେବାର୍, କାଟି ବାଛି ନା ପାରେ। ମୁଇଁ ଫିର୍ ବାପସ୍ ଆସୁଛେଁ କାଟି ବାଛି ସାରଲେ, କେନ୍ତା କି ଫୁଲକୁବି ତରକାରୀ କରମି ଯେ ତମକୁ ଦେଖାମି। ତ ମୁଇଁ ଚାଉଲ୍‌କେ ଧୁଇମି ଇହାଦେ। ଚାଉଲ୍‌କେ ଇହାଦେ ଧୁଇମି ଆଉ ମୁଇଁ ଫୁଲକୁବି ଆଉ ଆଲୁକେ କାଟି ନେଇଛେଁ, କାଟିକି ରଖିଛେଁ। ପିଆଜ୍ ଆଉ ଟମାଟର୍ ବି କାଟି ନେଇଛେଁ। ତ ଚାଉଲ୍‌କେ ଧୁଇମି ଇହାଦେ ମୁଇଁ। ଭାତ୍ ପାଏନ୍ ବି ଫୁଟ୍ଲାନ, ଲଗାମି ଇହାଦେ ଚାଉଲ୍। ଆମର୍ ମହାରାଜ ବି ଆସୁଥିବେ ଇହାଦେ। ଆମର୍ ଇଟା ବେଶୀ ନାଇଁ, ପାନି ଥିର୍ କନେକ୍ସନ୍ ନାଇଁ ନ ଯେ ପାନି ନାଇଁ ଆସ୍ବାର୍, ଆସ୍ବା ପାନି। ମିଷ୍ଟିକେ ପାପା ଧରିଛନ୍, ବାପା, ମୋର୍ ଶଶୁର୍। ତ ମିଷ୍ଟି ଅଛେ ତାକର୍ ନୁ, ଖେଲୁଛେ। ପାନି ବି ଫୁଟି ଗଲାନ, ତ ଚାଉଲ୍‌କେ ଲଗାମି ଇହାଦେ। ଗୁଟେ ହାତେ ଧରିକରି କିଛି କରି ନାଇଁ ହୁଏ। ଛାଁଟି କରି ତାକେ ଲଗାଲେ ହେଇକରି ସବୁ ଚାଉଲ୍ ମାନେ ଇନୁ ରହିଯାଇଛେ। ଆପଣ ସମକୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ବି କରବେ। ହେନ୍ତା ବି ମୁଇଁ ଫାର୍ଷ୍ଟ ଥର ଟ୍ରାଏ କରୁଛେଁ ଭିଡ଼ିଓ ବନାବାର୍ ଲାଗି। ତ ସମକୁ ଯଦି ଭଲ୍ ଲାଗ୍ବା, ପସନ୍ଦ ଲାଗ୍ବା ମୋର୍ ଭିଡ଼ିଓ, ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ମୁଇଁ ଚେଷ୍ଟା କରମି କି ତମକୁ ସମକୁ ମୋର୍ ଭିଡ଼ିଓ ଭଲ୍ ଲାଗୁ। ତ ମୁଇଁ ଚାଉଲ୍ ଲଗେଇଦେଲି ନ। ଏଥର ଫୁଟବା ଭାତ୍। ଇହାଦେ ଆମେ ରାନ୍ଧମା। ମୁଇଁ ପିଆଜ୍ କାଟି ନେଇଛେଁ, ଟମାଟର୍ ବି କାଟିଛେଁ, ଫୁଲକୋବି ଆଉ ଆଲୁକେ ବି କାଟିକି ରଖି ନେଇଛେଁ ଧୁଇକରି। ଆଉ ଇଟା ମସଲା ବି ବାଟିକି ରଖିଛେଁ। ଇଥି ମୁଇଁ ଦେଇଛେଁ ଅଦା, ପିଆଜ୍, ଲେସୁନ୍, ମିର୍ଚା, ଗୁଟେ ପାତଲଘଣ୍ଟା, ଜିରା, ଏତ୍କିକେ ମସଲା ବାଟିଛେଁ। ତ ଇହାଦେ ରାନ୍ଧମି ମୁଇଁ। କଢ଼େଇ ଆନ୍ମା। କଢ଼େଇ ଆନ୍ମା, କଢ଼େଇକେ ବସେଇ ନେଇଛେଁ। ମିଷ୍ଟି ବି ନୁହେଁ ଆସେ, ଖେଲୁଥିବା ବାପାର୍ ସାଙ୍ଗେ। ଇଟା ଆମର୍ ରୁମ୍ ଏ। ମିଷ୍ଟି ସବୁକେ ବିଖରେଇଛେ। କଢ଼େଇ ଗରମ ହେଇଯିବା ନ। ତେଲ୍ ଦେମା ଏଥର ଏଥି। ତେଲ୍ ଟିକେ ଗରମ ହେଲେ କି ସୋରଷ ଦେମା। ଗରମ ହଉଛେ ତେଲ୍, ଏଥର ଏଥି ସୋରଷ ଦେମା। ମୋର୍ ନାଁ ଶ୍ରୀମା ଏ, ଲେକିନ୍ ମୋର୍ ସ୍କୁଲର ନାଁ, ମତେ ଯେନ୍ ଭଲ୍ ନାଁ ଦେଇଛନ୍ ମୋର୍ ମା ବାପା, ମୋର୍ ନାଁ କମଲିନୀ ଏ। କମଲିନୀ ମୋର୍ ମା ଘରେ, ମୋର୍ ମା ଘରଟା ବରଗଡ଼ ଏ। ଆଉ ମୁଇଁ ବିହା ହେଇକରି ଆଇଛେ ଛତିଶଗଡ଼ ସରିଆ, ତିୱାରୀପାଲି। ତ ସୋରଷ ଫୁଟି ଗଲାନ, ଏଥର ଏଥି ପିଆଜ ଦେମା। ବିହା ହେଇକରି ଆଇଛେ ତିୱାରୀପାଲି ସରିଆ, ଛତିଶଗଡ଼ ଷ୍ଟେଟ୍। ମୋର୍ ମା ଘରେ ଏଇଟା ଆସିଥିଲେ, 2 ଦିନ ହଉଛେ, ରହିକରି ଯାଇଛନ୍। ମୁଇଁ କେତେ କହେଲି ମୋର୍ ମା ଘରକୁ ରହିଯାଅ, 2 ଦିନ ଯିବ, ଲେକିନ୍ ନାଇଁ ରହିଲେ, ତାକର୍ ବି କାମ୍ ଅଛେ। ମୋର୍ ଦୁଇଟା ଦାଦା ବି ଅଛନ୍, ବଡ଼ ବଡ଼ ଦାଦା, ମୁଇଁ ସମତିକର୍ ନୁ ସାନ୍ ଏ, ଗୁଟେ ବୋଲି ଟୁକେଲେ। ମୋର୍ ଗୁଟେ ଦାଦା ବଡ଼ଟା ଝାରସୁଗୁଡ଼ାନୁ ରହେସନ୍, ତାକର୍ ବି ଗୁଟେ ଝିଅଟେ। ଆଉ ମୋର୍ ସାନ୍ ଦାଦା ମୋର୍ ମା ବାପା ସାଙ୍ଗେ ରହେସନ୍ ବରଗଡ଼ ଥି, ତାମାନେ ହୋଟେଲ୍ କରିଛନ୍ ବରଗଡ଼େ, ବାନ୍ଧୁଟିକରା ଛକନୁ। ତିଲୋତ୍ତମା ହୋଟେଲ୍ କହିକରି ଅଛେ, ତାମାନେ ହୋଟେଲ୍ କରିଛନ୍। ଆଉ ମୋର୍ ବଡ଼ ଦାଦା ଝାରସୁଗୁଡ଼ା ପ୍ଲାଣ୍ଟନୁ କାମ୍ କରସନ୍, ପ୍ଲାଣ୍ଟ ଥି। ଆଉ ମୋର୍ ସାନ୍ ଦାଦାର ଗୁଟେ ପୁଅଟେ, 5 ବରଷ ହେଲାନ, ପଢ଼ି ଯାଉଛେ। ତ ପିଆଜ ଟିକେ ଲାଲ୍ ହେବା ବେଲେ ତେହେରୁ ଏଥି ମସଲାକେ ଦେମା। ବେଶୀ ନାଇଁ, 2 ଚାମଚ, 2 ଚାମଚ ଦେଲେ କାଁ କରିକି ବେଶୀ ଫୁଲକୁବି ଆଉ ଆଲୁ ନାଇନ, ହେଥିର୍ଲାଗି ବେଶୀ ନାଇଁ ଦଉଁ। ମୋର୍ ମହାରାଜ ଇହାଦେ ଆସୁଥିବେ, ଆସଲେ କି ଚାହା ମାଗସନ୍। ଚାହା ଦେମି ଫେର୍ ତାକୁ। ଭାତ୍ ବି ଫୁଟଉଛେ। ଆମେ ଅରୁଆ ଚାଉଲ୍ ଖାଏସୁଁ, ତ ଅରୁଆ ଚାଉଲ୍ଟା ଜଲ୍ଦି ହେଇଯାଏସି। ପ୍ରେସର କୁକର୍ ଥି ବି ନା କରେ, ଆଗୁ କରୁଥିଲି ପ୍ରେସର କୁକର୍ ଥି, ଏଥର ଆଉ ନା କରବାର୍ ନ, ଡେକ୍ଚି ଥି କରୁଛେଁ ଏଥର। ମୁଇଁ 2021ନ ମୋର୍ ବିହା ହେଇଛେ। ପଢୁଥିଲି ମୁଇଁ, ପଢୁଛେଁ ଇହାଦେ ବି। ଡିପ୍ଲୋମା ମୋର୍ କମ୍ପ୍ଲିଟ୍ ହେଇସାରିଛେ ଇଲେକ୍ଟ୍ରିକାଲ୍ ଥି, ଇହାଦେ ମୁଇଁ ବିଟେକ୍ କରୁଛେଁ। ଏକ୍ଜାମ୍ ଦେଇ ଯାଏସି ବରଗଡ଼େ PKAC ନୁ ଚକର୍କେ। ଇହାଦେ ଏକ୍ଜାମ୍ଟା ସେଡ୍ୟୁଲ୍ଟା ନୁହେଁ ଆସିତେ। ଆଉ ମୁଇଁ ଏଇଟା RRB ଥି ବି ଫର୍ମ ଭରିଛେଁ, RRB railway technician grade 3 ଥି। 18 କି 19 ତାରିଖ ପରୀକ୍ଷା ହେବା କହିକରି କହୁଛନ୍, ବିଲାସପୁର ଯିବାର ଅଛେ। ତ ପିଆଜ ଟିକେ ଟିକେ ଲାଲ୍ ହେଲାନ, ଆପଣ ଦେଖି ପାରୁଥିବେ। ତ ଏଥି 2-3 ଚାମଚ ପେଷ୍ଟ ଦେଇଦେମା ମସଲା, ଯେନ୍ ବାଟିଛୁଁ ଆମେ। 4 ଚାମଚ ଦେଇଛେଁ ମୁଇଁ। ବେଶୀ ଫୁଲକୁବି ଆଉ ଇଟା ନା କାଟି କହିକରି କମ୍ ଦେଇଛେଁ, ଜହ କାଟିଥିଲେ ଜହ ଦେବାରେ ମସଲାକେ। ତ ଏଥି ମୁଇଁ ହଲ୍ଦି 2 ଚାମଚ ଦଉଛେଁ। ଆଉ ଲାଲ୍ ମିର୍ଚା ପାଉଡର। ଆପଣମାନେ ମିର୍ଚା ନା ଖାଉଥିବେ ତ ମିର୍ଚା ଜହ ନାଇଁ ଦେବେ, ଆମେମାନେ ଟିକେ ଖାଏସୁଁ ମିର୍ଚା, ତ ମୁଇଁ 2 ଚାମଚ ଦଉଛେଁ। ମସଲାକେ ଯେତେ କଷବେ, ହେତ୍କି ତାର ଟେଷ୍ଟଟା ବଢ଼ସି। ହେଥିଲାଗି ମସଲାକେ ଟିକେ କଷି ହେବାର୍କେ ଦେମା। ମସଲା ଟିକେ କଷି ହେବା। ଭାତ୍ ବି ଫୁଟୁଛେ, ହେବା ଏଥର ଭାତ୍ ଗାଲମି। ମସଲା କଷି ହେଇଗଲାନ। ଏଥର ଏଥି ଟମାଟରକେ ଦେଇନମା, ପାତଲଘଣ୍ଟା। ଆଉ ସ୍ୱାଦ ଅନୁସାର ନମକ ବି ଦେଇନମା। ଭାତ୍ ବି ହେଇଗଲାନ। ମୁଇଁ ଗାଲମି ଭାତ୍କେ ଇହାଦେ। ତ ମୋର୍ କୁବି ତରକାରୀଟା ହେଇଗଲାନ। ଆଉ ଭାତ୍ ବି ହେଲାନ। ସାରଲି ମୁଇଁ ରାନ୍ଧି। ଏଥର ମୁଇଁ ଯାଉଛେଁ ଟିକେ ଶୁଇମି। ମିଷ୍ଟିକେ ବି ଘାଏ ଶୁଏଇନେମି। ମତେ ଝୁମରା ଲାଗୁଛେ, ସକାଲୁ ବି ଜଲ୍ଦି ଉଠିଥିଲି। ତ ଶୁଇକରି ଉଠି ସାରଲେ ଫେର୍ ମୁଇଁ ବାପସ୍ ଆସ୍ମି। ଇ ଖାନା ଖାଇ ସାରଲେନ, ଆଉ ଏଇଟା ଖାନା ଖାଇଲା ବାଦ ଥି ସ୍ୱିଟ୍ ଡିଶ୍ ଖାଏସନ୍ ମହାରାଜ। ତ ଏଇଟା ସ୍ୱିଟ୍ ଡିଶ୍ ଖାଉଛନ୍, ମିଠା। ନାଇଁ ଚିଲ୍ଲା। ନାଇଁ ଚିଆବାର୍। ମିଷ୍ଟି ଆମର୍ ବହୁତ ନାଟକ କରସି କୁଣେଇ ହେବାର୍ ଲାଗି। ସବୁବେଲେ ଏନ୍ତେ ହି କରସି, ଯେତେବେଲେ ବି କୁଣାଲେ। ମିଷ୍ଟିର୍ ବାଲ୍ ଇଟା କାଟମୁ, ମାଘ ମାସେ କାଟମୁ, ମାଘର୍ ସପ୍ତମୀକେ। ଇଥର ଲଗନ୍ ନାଇଁ ବାହାରଲା କାଟବା, ହେଥିର୍ ଲାଗି ମାଘ ମାସେ କାଟମୁ ଇତାର୍ ବାଲ୍। ତେହେରୁ କୁଣାବାର୍ ବି ଝଞ୍ଝଟ୍ ନାଇଁ, ମିଷ୍ଟି ବି ତେହେରୁ ନାଇଁ କାନ୍ଦେ। ନା ବେଟା? ଆଜିକା ମୁଡ଼ା ପୁରା ସାବୁନ୍ ଲଗେଇ ନେଇଥିଲା ଯାଇକରି, ପାଏନ୍ ଖେଲି ଖେଲି କରି, ହେଥିର୍ ଲାଗି ବାଲ୍କେ ଟିକେ ଧୁଇ କରି ଟିକେ ଏନ୍ତା ଛାଡ଼ି ନେଇଥିଲି। ହେନ୍ତା ଖେଲସି ଯାଇକରି, ପାନି ଯାଇକରି ଖେଲୁଥିଲା ମିଷ୍ଟି। ମିଷ୍ଟି ଖେଲୁଛେ, ଖେଲି ଯିବା ଇହାଦେ। ମୁଇଁ ବି ଇହାଦେ ଝୁଁଟି କାଟମି, କାଲିକା ମାଣବସା ଗୁରୁବାର ଏ। ଇଟା ମୁଇଁ ଝୁଁଟି କାଟୁଛେଁ। କାଲିକା ମାଣବସା ଗୁରୁବାର ଏ, ହେଥିର୍ ଲାଗି ମୁଇଁ ଝୁଁଟି କାଟୁଛେଁ। ତ ଗୁରୁବାର ଦିନ ଝୁଁଟି କାଟି ନାଇଁ ବନେ, ହେଥିର୍ ଲାଗି କା ମୁଇଁ ଇହାଦେ କାଟୁଛେଁ ଝୁଁଟି ବୁଧବାର ଦିନକା। କାଲିକା ବହୁତ କାମ୍ ଥିସି, ହେଥିର୍ ଲାଗି କା ମୁଇଁ ଝୁଁଟି କାଟି ନାଇଁ ପାରେଁ କାଲିକା। ତ ଇଟା ମହାଲକ୍ଷ୍ମୀକର୍ ପାଚିନା ବନଉଛେଁ ଆଉ 10-10ଟା ବୁନ୍ଦି ଦଉଛେଁ ଏଥି। ବନାବାର୍ କେ ପଡ଼୍ସି, ସବୁ କରବାର୍ କେ ପଡ଼୍ସି, ମହାଲକ୍ଷ୍ମୀକର୍ ପୂଜା ଏ କାଲିକା। ଆମର୍ ବ୍ରାହ୍ମଣମାନେ ତ ବେଶୀ ମାନସୁଁ ଏସବୁ। ଆଉ ଇଟା କିଚେନ୍ର ଇଟା ତରାନୁ ବି ଇଟା ମାନେ କରସି ମୁଇଁ, ବନାସି, ସବୁଥର ବନାସି, କିଚେନ୍ର ସାଇଡ଼୍ନୁ ବି ବନାସି। ଆଉ ପୂଜା ଘରର ସାମ୍ନାନୁ ବି ବନାସି। ଆଉ ଇଟା ଆମର୍ କିଚେନ୍ର ବାହାରେ ବି ଇଟା ବନାସି ମୁଇଁ, ସବୁଥର ବନାସି। ମା ଲକ୍ଷ୍ମୀକର୍ ପାହାଚିନା ବନାସି। ଆଉ ମିଷ୍ଟି ବି ଇଟା ଆସିଗଲାନ, ଯାଇଥିଲା ଖେଲି। ଆଉ ବାପା ବି ଆସ୍ଲେନ ବାଗିର୍ ଲାଗୁଛେ, ବଜାର୍ ଯାଇଥିଲେ ବାପା, କାଲିକା ଗୁରୁବାର ଏ କହିକରି। ତ ମିଷ୍ଟି ହେଟା ପଚରଉଛେ ମତେ, "ମମ୍ମି କାଣା କରୁଛ, ମମ୍ମି କାଣା ବନଉଛ?" କହିକରି। ତ ମୁଇଁ ହେତାକେ ବତଉଛେଁ ହେଟା କି ମୁଇଁ ଝୁଁଟି ବନଉଛେଁ କହିକରି। ତ "ହଁ ମମ୍ମି, ହଁ ମମ୍ମି" କହୁଛେ ମତେ। ବାପା ବି ଆସିଗଲେନ, ଠିଆ ହେଇଛନ୍ ହେନୁ। ତ ହେଟା ମିଷ୍ଟି ହେଟା ତାର୍ ଘୋଡ଼ାଥି ବସି ବସି କରି ଆସୁଛେ ଆଉ ଖେଲୁଛେ ଆଉ ପଚରଉଛେ ମତେ, "ମମ୍ମି, ମମ୍ମି, ମୁଇଁ ବି କାଟ୍ମି କେଁ?" କହୁଛେ ଯେ ମୁଇଁ ତାହାକେ ମନା କରୁଛେଁ, "ନାଇଁ ବେଟା, ତୁଇ ନାଇଁ କାଟ୍" କହୁଛେଁ। ନାଇଁ ମାନେ, ସେ ବି କାଟ୍ମି କହିକରି ଜିଦ୍ଦି କରସି। ତ ହଁ କହେଲି ମୁଇଁ ବି, ଲେକିନ୍ ତାହାକେ କାଟି ନାଇଁ ଦିଏଁ ମୁଇଁ, ସେ ବିଗଡ଼େଇ ନେସି, ସବୁକେ ମାଡ଼ି ନେସି। ହେଥିର୍ଲାଗି ମୁଇଁ ସବୁଆଡ଼େ ଇହାଦେ ଝୁଁଟି ନାଇଁ ବନେ। ଇଟା ବାପା ବଜାର୍ ଆନିଛନ୍, ସେମି, କୁବି, ବାଇଗନ୍, ଶାଗ୍ କରି କରିକି ଇଟା ବଜାର୍ ଆନିଛନ୍, କାଲିକା ଗୁରୁବାର୍ ଏ କହିକରି। ତ ଇଟା ସବୁ ରଖୁଛେଁ ମୁଇଁ ବଜାର୍କେ, ଇଟା କାଲିକା ରାନ୍ଧ୍ମି କହିକରି। ତ ବାପା ହେଟା କହୁଥିଲେ କି ବେଟି କାଲିକା ଆମିଲ୍ କରବୁ ତ ବେଟି ବୋଲୁଥାନ୍ ଯେ, ହଁ କହେଲି, ଆମିଲ୍ କର୍ମି କହେଲି। ଆଉ ହେନ୍ତା ବି ଗୁରୁବାର୍ ଦିନ ଆମିଲ୍ କରବାର୍ ବି କଥା। ମୁଇଁ ତିନ୍ଟା ପାଲି ଗଲାନ ଯେ ଥରେ ବି ଆମିଲ୍ ନାଇଁ କଲି, ଖଟା କରିନି। ତ କାଲିକା ଆମ୍ବିଲ୍ କର୍ମି ମୁଇଁ।